ବରାତି ଯିବା ଲାଗି ବେଣ୍ଡ ପାର୍ଟି ଆନମା କି ଡିଜେ ଆନମା, ହେଟା କେତେବେଲେ କହେବୁ? ଏ ବେଟା, ଡିଜେ କି ବେଣ୍ଡ ପାର୍ଟି ଆନଲେ କାଣା ହେବା ବୋ? ଦୁଲଦୁଲି ଆନମା, ପୁରା ଦୁଲକେଇ ଦେବା। ମୁଇଁ କାଣା କହୁଥିଲି କି ଟୁକେଲ ନଟା ଆନମା କାଁ ବୋଲୁଥିଲି ଗୋ? ଭକୁଆ ହଉଛୁ କାଁ ବୋ? ଆମର ପିଲାମାନେ ନାଚିଲେ ସିନା ହେବା, ଟୁକେଲ ମାନେ ନାଚିଲେ ମାନେ ଥୁଡ଼ି ନାଚବେ ବୋ। ସଭେ ତ ଟୁକୁଲି ନଟା ହଲାକେ ଦେଖବେ। ହଏ ତ ହେଟା ବି ଠିକ୍ କଥା ଯେ, ତୁଇ ପିଆ ପୁଇ ଟିକେ ନାଇଁ କରବୁ ଗୋ ବୁଆ ହେଦିନ? ନାଇଁ ପିଏଁ ବୋ ପିଲା। ଖାସ୍ ମୁଇଁ ବିହା ହେବା ଲାଗିନ ପରଫ୍ୟୁମଟା ଘିନିଛେଁ, ବୁଝଲ କାଁ ବହୁ? କେନ୍ତା ବୋଇଲେ ମୋର୍ ଖାକ୍ ଟିକେ ଝାଲ୍ ଝାଲ୍ ଗନ୍ଧସି ତ, ଆଡଜଷ୍ଟ ତ କରବାକେ ପଡବା। ପରଫ୍ୟୁମଟା ମାରିକିରି ବେଦି ସାଲେ ବସଲେ ମାଇଝି ଆର୍ କାଣା, ପୁରା ଶୁଙ୍ଘବା। କେନ୍ତା ଗୋ ପିଟି ପକଉଛ? ତମେ ପରଫ୍ୟୁମ ନାଇଁ ମାରବ ଗୋ ଭକୁଆ, ଇ ପିଲା ପୁହୁରିଆଟା ଯେ ପରଫ୍ୟୁମ ମାରିଛେ ବୋଲି ଭାବବା ମୋର୍ ବୁହେନ୍। ବୋଲେ ନାଇଁ ମାଖେ? ପରଫ୍ୟୁମ ଲଗାବ ବୋଲେ ଝାଲ୍ ଦେଇକରି ବେଶୀ ଗନ୍ଧବା, ମୋର୍ ବୁହେନ୍ ବେଦି ସାଲୁ ଉଠିକରି ପଲାବା, ସୁର୍ ପାଏବ। ଯେ ହଏ ଗୋ ବହୁ, ତମେ କେନ୍ତା ସୁର୍ ପାଏଲ ପରଫ୍ୟୁମ ମାଇଲେ ଛନେ ଗଲେ ଗନ୍ଧସି ବୋଲିକରି? ଆଁ? ତମେ ବି ପରଫ୍ୟୁମ ଲଗାସ କାଁ ବୋଲଛେ? ହେ ତମର୍ ଦଦା ଗୋ ବିହା ହେଲା ବେଲେ ପରଫ୍ୟୁମ ଲଗେଇକରି ବେଦି ସାଲେ ବସିଥିଲେ, ପାଡ଼ ପାଡ଼ ଗନ୍ଧୁଥିଲେ ଯେ ମୁଇଁ ଉଠିକରି ପଲେଇଥିଲି। ହେଥିଲାଗି ତ ତମକେ କହୁଛେଁ। ଠିକ୍ କହେଲ ଗୋ ବହୁ, ମୁଇଁ ବି ହେନ୍ତା ପାଡ଼ ପାଡ଼ ଗନ୍ଧିଥିତି, ମୋର୍ ମାଇଝି ଉଠିକରି ପଲେଇଥିତା। ସେ ରାଜେଶ ଦେହୁରୀକେ ଟମାଟୋ ଦି ବସ୍ତା କହିଥିଲି, ଯା ବେଟା ଧରି ଆନବୁ, ଖରା ହଉଛେ, ଟୁପିଟା ଲଗା। ହଏ ଗୋ, ପଟେ ମେଲଛାକେ ଇ ଶିକାର ସର୍ଟ ହଉଛେ, କେନ୍ତା କରବୁ? ହେଥିର୍ ଲାଗି ପରେ ବୋ ହାଟକେ ଯାଉଛେଁ, ଇଟା ଦେଖି ନାଇଁ ପାରୁଛୁ ତୁଇ, ମେଲଛା ଘର୍ ଆଗରେ ଚାର୍ ପଟ ଆନମି ବୋଲି କରି। ହଉ ଠିକ୍ ଅଛେ, ଟିକେ ବଡ଼ଟା ଦେଖିକରି ଘିନବୁ। ହଏ ବୋ, ଗୁଟକର ବୁଆ ହେଇକରି ଟୁପିଟେ ସମ୍ଭାଲି ନାଇଁ ପାରୁଛୁ। ଦେଖିକରି ଗୋ ବୁଆ, ଅବଡ଼ ଜବଡ଼ଟା ଘିନବୁ ନାଇଁ। ହଏ ବୋ ବେଟା, ଇଏ ମୋର୍ ବଡ଼ ବୁଆ ହରି ଲାଗି ଶାଢ଼ୀ ଖଣ୍ଡେ ବି ଆନମି ବୋ। I am going ବେଟା। ଦେଖ ମୋର୍ ଜାତି ହାତୀ ଭାଇ ବନ୍ଧୁ ମାନେ, ସକାଲ ପୁହା 6ଟା ବେଲକେ ଶିକାର କଟା ସରି ଯାଇଥିବାର କଥା। ହଏ ତ ଆମେ ଯଦି ସକାଲର 6ଟା ବେଲକେ ଶିକାର କଟା ନାଇଁ ସାରମା, ତାହେଲେ ତ ରାନ୍ଧି କରି ଦେଲା ବେଲକେ ଆମକୁ ମାନକୁ 4:30 ବାଜି ଯିବା। କି କାଁ ବୋଲଛ? ହଏ, ଶିକାର କଟାଟା ସକାଲର 6 ବଜେ ସାରିକରି ରନ୍ଧା ବଢ଼ା କାର୍ଯ୍ୟକ୍ରମଟା 12 ବଜେ ସରେଇ ଦେଲେ 1 ବଜେ ଖାଇବାକେ ଡାକଲେ ଭଲ୍ ହେତା କାଁ ବୋଲଛେ? ମତେ ଶିକାର ନେ ବଣ୍ଟେ କରବ ଭାଇ, ନିଜର ବୁଆର ଘରୁ ଦେଲା ଲେଖେନ୍ କମ୍ କମ୍ ଦଉଛେ ବଲବେ। ହଏ ହୋ, ହେନ୍ତା ତ ସବକେ ଦୁଇ ଚାର୍ ପିସ୍ ଯେନ୍ତା ପହୁଞ୍ଚିବା ହେନ୍ତା ବାଣ୍ଟବ ଆର୍ କାଁ ହଉଛ ଯେ। ଇ ଚାବରି ବୁଢ଼ୀ କାହିଁ ଗଲା ଗା? କାଣା କହୁଥିଲ କାଁ ଗୋ? ଏ, ଆମର୍ ସାନ ପିଲାର ବିହା ହଉଛେ କି ନି, ବୋଲେ ମଦ ଦି ଜାର ନେମି ବୋଲି ଆଇଥିଲି ତମନିକେ। ଭଲଟା ଅଛେ ବୋଲେ ଦେଇଥ ଜାର ଦୁଏ। ଦେବାଟା ତ ଦେମି ଗୋ ଯେ, ଭାଟିଟା ଦେମି କି ରନ୍ଧାଟା ଦେମି? ଆଚ୍ଛା, ଆଚ୍ଛା, ଭାଟିଟା କାଁ କରମି ଗୋ, ହେ ରନ୍ଧାଟା ଦିଅ ଯେ ନିଶା ହେଲେ ଲୁକ୍ ନାଚବେ। ହଉ ଠିକ୍ ଅଛେ, ରନ୍ଧାଟା ଦୁଇ ଜାର ଦେଉଛେଁ ତେନେ। ଏକ ନମ୍ବର ମଦ ବାଲି।